ତ ହେଲୋ, ହାଏ, ନମସ୍କାର, ମୋର୍ ନାଁ ମିଲନ ସାହୁ ଆଉ ଫେର୍ ଥରେ ଆପଣମାନକୁ ସ୍ୱାଗତ। ତ ଇହାଦେ କହବାର୍କେ ଯାଉଛେଁ ରୁକୁସୁନାର ଗୁଟେ କାହାଣୀ। ତ ତାକର୍ ମା କହୁଛନ୍ କି ସେନୁ ଡକ୍ଟରମାନକୁ ତାକର୍ ହାତ୍ ଥିଲା, ଡକ୍ଟରମାନକୁ ପଏସା ଦେଇକରି ସେ ରୁକୁସୁନାଟା ଜହରର ଇଞ୍ଜେକ୍ସନ୍ ଦେଇକରି ମରେଇ ଦେଇଛନ୍ ବୋଲିକରି ତାକର୍ ମାଟା କହୁଛନ୍। ଆଉ ତାକର୍ ମାର୍ ନୁ ଆମେ ଶୁଣିଛୁଁ। ତ ଆମେ ଯେନ୍ ଭିଡିଓଟା ଅଛେ, ସେ ଭିଡିଓ ଆପଣମାନକୁ ଦେଖଉଛୁଁ। ତ ଇ ଭିଡିଓକେ ଦେଖୁନ୍। ଆର୍ ମୋର୍ ଛୁଆକେ ଜାଣି ବୁଝି କରି ଡକ୍ଟର ଦୁଇଟା ମାରିଛନ୍ ରୁକୁସନା ସାଙ୍ଗେ ମିଶି କରି। ମୋର୍ ଛୁଆ ଯେତେବେଲେ ଇଞ୍ଜେକ୍ସନ୍ ଦେଲା, ଧାପ୍ ତିନ୍ ଥର ଏନ୍ତି କଲା ଆର୍ ସେ ଝିଅ ନେଇକା ଶୁଇଦେଲା। ସେ ଡେଡ୍ ବଡିକେ ଆମକେ ପଠାଗଲା, ଭଲ୍ ଅଛେ, ବିହୋସି ନେ ପଠଉଛୁ ବୋଲିକରି। ମୋର୍ ଓଡ଼ିଶା ସରକାର, ତମକେ ଶହେ ଜୁହାର କରୁଛେଁ। ମୋର୍ ଯେତେ ବି ରୁକସାନାର ଫ୍ରେଣ୍ଡ ମାନେ ଅଛ, ଆମର୍ ମୋବାଇଲକେ କାଣା କରିଦେଲେ, ଆମର୍ ଇନଷ୍ଟାଗ୍ରାମ ପୁରା ବନ୍ଦ ହେଇଯାଇଛେ। ସମସ୍ତେ ଭାଇରାଲ କର ଆର୍ ସମସ୍ତେ ଆଗେ ବଢ଼ ଆର୍ ମୋର୍ ଝିଅକେ ହେଲ୍ପ କର, ନ୍ୟାୟ ମିଲୁ। ତ ଇ ଭିଡିଓ ଦେଖି ସାରଲା ପରେ ପରେ ଆଉ ବି କିଛି କିଛି କହିଛନ୍। ତ ମତେ ବି କମେଣ୍ଟରେ ଲୋକ୍ କହୁଛନ୍ କି ରୁକୁସୁନା ଭଲଟା ବୋଲିକରି। ଆଉ ମୋର୍ ଭାଇମାନେ ବି ମତେ କମେଣ୍ଟରେ ବହୁତ ଦୁଇ ତିନ୍ ଜଣ ହୁଡ଼ିଛନ୍ ବିଲ। ତ ଗଦ୍ଦାର ଲୋକର୍ ସାଇଡ୍ ହେବାର୍ କେନ୍ତା ଜରୁରତ ଅଛେ ଭାଇ? ଦୁଇ ଦୁଇଟା ପରେ ଆମର୍ ବୋହେନ୍ ମନକୁ ହଉ କିମ୍ବା ଦିଦି ହଉ କିମ୍ବା ନିଜର୍ ଯଦି ବୋହେନ୍ ହେଇଥିତେ ବୋଇଲେ ସେ କଥାଟା ଆପଣମାନେ ବୁଝି ପାରତେ ଆରୁ ମୁଇଁ ବି ଫିଲ୍ କରି ପାରତି। ତ ହେଥିନର୍ ଲାଗି ହୁଡ଼ା କୁଦା ନି କରୁନ୍ ଆର୍ ସେଥିନର୍ ଲାଗି ଭଲ୍ ଭଲ୍ କମେଣ୍ଟ ମାନେ କରୁନ୍। ଆଉ ନିଜର୍ ଯଦି ବୋହେନ୍ ହେଇଥିତା ବୋଇଲେ ଚିଏ ପାରତା, ସେଥିନର୍ ଲାଗି ତାକର୍ ଦୁଃଖଟା ବୁଝି ପାରୁଥିମା ଆମେ ମାନେ। ଆଉ ମତେ ଇଆଡ଼ୁ ସିଆଡ଼ୁ କହବାର୍ ହେନ୍ତା ଜରୁରତ ନାଇନ ଭାଇ। ମୁଇଁ ବିଲ ତ ଯେନ୍ଟା ଦେଖୁଛେଁ ଆଉ ଯେନ୍ଟା ଶୁଣୁଛେଁ ସେଟା କହୁଛେଁ। ମୋର୍ କହବାର୍ ଅନୁସାରେ ରୁକୁସୁନାକେ ଜେଲ୍ ହଉ କି ଫାଶୀ ହଉ, ସେଟା ମୋର୍ କିଛି କହବାର୍ ମତଲବ ନାଇନ। ସେଟା ତ ଆମର୍ ଏସପି, ଡିଏସପି, ଆମର୍ ସାର୍ ମାନେ ଅଛନ୍, ସେମାନେ ସେଟା ଡିସାଇଡ୍ ନାଇଁ ପାରବେ। ତ ଆମର୍ କହବାର୍କେ ଯେନ୍ଟା ଯାଉଛୁଁ, ସେଟା ତାମାନେ ଯେନ୍ଟା ତାକର୍ ମା ଆଉ ତାକର୍ ବହେନ୍ କାନ୍ଦି କାନ୍ଦି କରି କହୁଥିଲେ ଗଲା ଭିଡିଓରେ, ସେଥିନର୍ ଲାଗି ମୁଇଁ ସେତିନ୍ ଟିକେ କହିଦେଇଛେଁ। ତ ଦୋଷ୍ ଥିଲେ କ୍ଷମା କରିଦେବେ। ନ୍ୟାୟର ମୁଇଁ ଭିକ୍ ମାଗୁଛେଁ, ମୋର୍ ଛୁଆର ଭିକ୍ଷା ଦେବ ମକେ, ଆର୍ ନ୍ୟାୟ କରବ। ତାକେ ଲାଜ୍ ଲାଗବାର କଥା, ନିଜର ଝିଅ ସମାନ ଝିଅମାନଙ୍କର ସାଙ୍ଗେ ଏନ୍ତି କାମ କରୁଛେ। ଇ ଲୋକଟା ପରର ମା ବହେନ୍ ଉଖଲାଟା, ମୁଇଁ ଗୁଟେ ତ ଦେଖି ସାରଲା, ଶୁନି ସାରଲା ପରେ ପରେ ଆଉ ନିଜର ଯଦି ବହେନ୍ ନାନୀଙ୍କର ଠାନେ ଯଦି ଏନ୍ତା କାମ୍ ଯଦି ହେଇଥିତା, ମାନେ ଆମେ ମାନେ କି ତମେ ମାନେ ଭାଇ ମାନେ ତୁମ୍ ପରି ରହେତ କେଁ? ସେଥିନର୍ ଲାଗି ତାହାକୁ ଟିକେ ସପୋର୍ଟ କରନ୍, ଆଉ ଆଗକେ ସେମାନେ କେନ୍ତା କରି ଜିତି ପାରବେ ତାକର୍ କେସ୍ଟା, ଆଉ ତାହାକୁ ଡିସାଇଡ୍ ନେଇ ପାରବେ ସେଟା ଆମେ ଆଉ ସମକିରର୍ ଭାଇ ବହେନ୍ ମିଶିକରି ସଭେ ଚଲୁନ୍। ଆର୍ ଇ କାରବାରଟା ଯେନ୍ଟା ଆମର୍ ନିଶା ଦ୍ରବ୍ୟ ଦେଇକରି କିମ୍ବା ପଏଜନ୍ ଦେଇକରି ତାହାକୁ ମାରି ଦଉଛନ୍, ଆଉ ସେଟା ସତର୍କରେ ରହୁନ୍। ଯେନ୍ମାନେ ବିଲ ତାକର୍ ସାଙ୍ଗେ କାମ୍ କରୁଛନ୍ ଆଉ ଯେନ୍ମାନେ ବିଲ ତାକର୍ ସାଙ୍ଗେ ରହୁଛନ୍, ସେମାନକୁ ମୁଇଁ ଜୁହାର କରିକରି କହୁଛେଁ ଯେ ଟିକେ ସତର୍କରେ ରହୁନ୍। ଆଉ ରୁକୁସୁନାଟା ଯେନ୍ଟା ଚାହୁଁଛେ, ସେ କାରବାର ଯଦି ହେବାର୍କେ ଚାହୁଁଛେ, ତ ଯାଇକରି ପୁଲିସ୍ କିମ୍ବା ଆମର୍ ରିପୋର୍ଟରନୁ କମ୍ପ୍ଲେନ୍ କରୁନ୍, ଆଉ ତାହାକୁ ସାହାଯ୍ୟ କରୁନ୍, ନ୍ୟାୟ ଦଉନ୍। ଆଉ ମୋର୍ ଭିଡିଓଟା ଏତେ ଥିଲା ଭାଇମାନେ, ଦୋଷ୍ ଥିଲେ କ୍ଷମା କରିଦେବେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଜୁହାର, ଜୟ ମା ସମଲେଇ, ବନ୍ଦେ ମାତରମ୍।